ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ତ ଆଜି ହେଇଛେ ଗୋଟେ ଅଲଗା ପ୍ରକାରର ଚକୋଲେଟ୍। ଅଲଗା ପ୍ରକାର କାଁ ହେଲା ଯେ କି ଏଥି ଦିଆ ହେଇଛେ ପନିର, ଗାଜର, ଚଟନି ପତର। କିଏ ଖାଏସି ଏନ୍ତା ଚକୋଲେଟ୍? ହେଲେ ନିଜେ ଖାଏସନ୍ ସବୁ ଅତରଙ୍ଗୀ ଖାନା। ମୋର୍ ଲାଗି ମୁଇଁ କରିଦେଇଛେଁ ସିମେଇ ଉପମା। ପନିର ଦେଲା ଚକୋଲେଟ୍ କିଏ ଖାଇବା ବୋଲିକରି। ହେଲେ ଦିଶୁଛେ ପୁରା ଚାଉମିନ୍ ବାଗିର। ମା ପୁଅ ଦୁହି ଜଣ ବସିଗଲୁନ ଖାଇବାର୍ ଲାଗି। ଆମ୍ବ ଖଟା, ମିକ୍ସ ତରକାରୀ, ଡାଲି ହେଇଛେ। ପୁରା ମନ ଧ୍ୟାନ ଦେଇକରି ପେଟେ ଦୁହି ଜଣ ଖାଇନେମୁ। କାଁ ହେଲା କି ଖାଇବାରଟା ହେଇଛେ ଭାରି ବଢ଼ିଆ। ଇଗିନି ଆନିଥିଲେ ଆମୁଲ। ଆମୁଲକେ ବେସାର ଦେଇକରି କରାହେଇଛେ। ବେସାର ଦେଲା ଆମୁଲ ତ ବହୁତ ବଢ଼ିଆ ଲାଗ୍ସି। ସନ୍ଧ୍ୟା ବେଲି ତାହାକୁ ଇଟା ମୁଇଁ ଗରମ ଗରମ କାଢ଼ା ଦେଇ ନେଇଥିଲି। ଥଣ୍ଡା ମାସ ଯେହେତୁ ଆଏଲାନ, କାଢ଼ା ଟିକେ ଟିକେ ଦରକାର ଏଥର ତାହାକୁ। ସକାଲୁ ଯାଉଛନ୍ ସ୍କୁଲ, କାଢ଼ାଟା ବହୁତ ଗରମ ଥିଲା, ଦେଇନେଲି। ଥଣ୍ଡା ଥଣ୍ଡା ପାଗରେ ଆମେ ପଲେଇ ଆସିଛୁ ମୋମୋସ୍ ଖାଇବାର୍ ଲାଗି। ଯେନ୍ତା ଥଣ୍ଡା ଲାଗୁଛି ଯେ ଗରମ ଗରମ ମୋମୋସ୍ ଟିକେ ଖାଇଦେଲେ ଅଧା ଥଣ୍ଡାଟା ପଲେଇ ଯିବା। ଶୀତ ମାସ ତ ସବୁ ଗରମ ଜିନିଷ ଦରକାର। ଯେତେ ଗରମ ଜିନିଷ ଖାଇଲେ ଦିହକେ ହେତେ ଭଲ ଲାଗ୍ସି। ମୋମୋସ୍ ଟିକେ ହେଇଯାଇଛେ ବେଲେ ଏନ୍ତା ଥଣ୍ଡା ପାଗେ ବହୁତ ବଢ଼ିଆ। ଭିଡ଼ିଓ ଯଦି